ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇହାଦେ ନିକେ 8:30 ବାଜିଛେ। 8:30 ବେଲେ ମୁଇଁ ଆଜି ଗାଧି ଗୁଧା ସାରିଲିନ। ପୂଜା ତ କରବାର୍ ନି ଥାଇ, ଆଉ ପଛଆଡ଼େ ଦେଖି ପାରୁଥିବେ, ଦୁଇ ଲୋକ ଶୁଇଛନ୍ ତାଲି, ନି ଉଠବାର୍ ତାଲି ଦୁଇ ବୁହେନ୍। ଆଉ 1 ତାରିଖରୁ ଇଶାର ସ୍କୁଲ ଷ୍ଟାର୍ଟ ହଉଛେ, ତ ଆଉ 2-3 ଦିନ ଶୁଇଥାଉ। ଆଜି ତ 29 ତାରିଖ ହେଲାନ। ଆପଣମାନେ ବହୁତଟେ ମେସେଜ୍ କରୁଛନ୍ ଆଉ କାଣା କାଣା ସ୍କିନ୍ କେୟାର ଲାଗି ୟୁଜ୍ କରୁଛନ୍ ଦିଦି ବୋଲିକିରି, ଆଉ ଟିକେ ଦେଖାବ ବୋଲିକିରି। ଆଉ ବହୁତ ଦିନ ଭିଡ଼ିଓ ବନାମି ବୋଲୁଥିଲି, ବାକି ନିକେ କାଁ କରବେ, ଟାଇମ୍ ନି ପାଉଥାଇ। ଏଇଟା ମାନେ ମୁଇଁ କେନ୍ ପ୍ରଡ଼କ୍ଟ ମାନେ ୟୁଜ୍ କରସି, ଚାଲୁନ୍ ଆପଣମାନଙ୍କୁ ଦେଖାମି। ଆଉ ଏଇଟା କିଛି ପେଡ୍ ପ୍ରମୋସନ୍ ନିସେ କି କାହାର ସାଙ୍ଗେ କୋଲାବୋରେସନ୍ ବି ନାଇଁ କରବାର୍। ଏଇଟା ମୁଇଁ ନିଜେ ପଇସା ଦେଇକରି ନିଜେ, ଜଣେ ସଜେଷ୍ଟ କଲେ ହେନ୍ତା ବେଲେ, ଏଇ ପିଗମେଣ୍ଟେସନ୍ ମାନେ ଯେନ୍ଟା କଲା କଲା ହେଇଥିଲା କିନି, ସେଥିର୍ ଲାଗି ଜଣେ ସଜେଷ୍ଟ କଲେ ବେଲେ ନିକେ ସେଟା ମୁଇଁ ଆନିକରି ଟ୍ରାଏ କରି ଦେଖସି ବୋଇଲି। ଯେନ୍ତା ମୁଇଁ ନାଇଟ୍ କ୍ରିମ୍ ଯେନ୍ତା ଟ୍ରାଏ କଲି ନିକେ ବହୁତ ଭଲ୍ ଲାଗଲା ଆଉ ଛାଡ଼ିଗଲା ବେଲକେ ନିକେ। ତାପରେ ତାର୍ ସବୁ serum, day cream, night cream, ତାପରେ ସନସ୍କ୍ରିନ୍ ସବୁ ଜିନିଷ୍ ଆନିଛେ। ଚାଲୁନ୍ ଦେଖାମି ଆଉ କେତେ କେତେ ରେଟ୍ ପଡୁଛେ ଆଉ କେନ୍ତା କାଣା ପ୍ରଡ଼କ୍ଟ, ମୁଇଁ ସବୁ ଆପଣମାନଙ୍କୁ ଡିଟେଲରେ ବତଉଛେ। ଆଉ ଆପଣମାନେ ବି ୟୁଜ୍ କରିପାରବେ। ସବୁ ଦୁକାନେ ଯେନେ ଫେନ୍ସି ଷ୍ଟୋର୍ ମାନଙ୍କୁ କି ବେଶୀ ବଡ଼ ଫେନ୍ସି ଷ୍ଟୋର୍ ମାନଙ୍କୁ ମିଲବା ଏଇଟା, ନହେଲେ ପାର୍ଲର ମାନଙ୍କୁ ବି ମିଲିଯିବା। ଯେନ୍ ମାନେ ସାମାନ ପ୍ରଡ଼କ୍ଟ ରଖୁଥିବେ, ବିୟୁଟି ପ୍ରଡ଼କ୍ଟ ମାନେ, ସେନେ ମିଲିଯିବା ଆରାମସେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେ। ହ୍ୟାଲୋ ଫ୍ରେଣ୍ଡସ୍, ଭିଡ଼ିଓ ଆଗକେ ଷ୍ଟାର୍ଟ କରବାର ଆଗରୁ ମୁଇଁ ଆପଣମାନଙ୍କୁ ଗୁଟେ ଅର୍ନିଂ ଆପ୍ଲିକେସନ୍ ବାବଦରେ ବତେଇ ଦଉଛେ, ଯେନ୍ତା କି ଆପଣମାନେ ଘରେ ବସି ବସି ନିକେ ହଜାର ହଜାର ଟଙ୍କା କମେଇ ପାରବେ। କେନ୍ତା କରି କମାବେ, କାଣା କରବେ, ଚାଲୁନ୍ ମୁଇଁ ଗେମ୍ ଖେଲିକରି ଆପଣମାନଙ୍କୁ ସବୁ ଡିଟେଲରେ ବତେଇଦେମି। ଫାର୍ଷ୍ଟ ଇନେ ଗେମ୍ କେ ଓପନ୍ କରିକରି ଷ୍ଟାର୍ଟ କରିଦେମା। ତ ଇନେ ମୁଇଁ ଲେଫ୍ଟ ସାଇଡ଼୍ରେ ଲଗେଇ ଦେଇଛେଁ ଦେଖୁନ୍। ତ ଇନେ ଦେଖୁନ୍, ବହୁତ ସାରା ରେଡ୍ କାର୍ଡ଼ ମ୍ୟାଚ୍ ହେଇଗଲା। ତ ଇନେ ମୋର୍ ରିଜଲ୍ଟ ଆସିଗଲା ନ ବିଗ୍ ୱିନ୍, 28+। ଫେର୍ ଆଉ ଥରେ ସ୍ପିନ୍ କରିଦେଲି। ତ ଫେର୍ ଦେଖୁନ୍, ଫେର୍ ମୋର୍ ଆସିଗଲା ନ, ମ୍ୟାଚ୍ ହେଇଗଲା ରେଡ୍ କାର୍ଡ଼। ତ ଇନେ ମେଗା ୱିନ୍ 58+ ଆସିଯାଇଛେ। ଫେର୍ ଥରେ ନେକ୍ସଟ ମ୍ୟାଚ୍ ଷ୍ଟାର୍ଟ କରିଦେଲି। ଇଥର ବହୁତଟେ ମ୍ୟାଚ୍ ହେଇଛେ। ଇଥର ବି ବିଗ୍ ୱିନ୍ ଆସିଛେ, ଯେନ୍ଟା କି ଆସିଛେ 33+। ଦେଖୁନ୍, କେତେ ଇଜି ଗେମ୍ ଖେଲବାରଟା। ଏବେ ଫେର୍ ଥରେ କଲି, ଇଥର ବି କିଛି ମ୍ୟାଚ୍ ନି ହେଲା। ଫେର୍ ଥରେ କଲି, ଇଥର ମ୍ୟାଚ୍ ନି ହେଲା। 3 ନମ୍ବରରେ ହେଇଯିବା, ଇଥର ବିଗ୍ ୱିନ୍ ଆସିଛେ, ଇଥର ବି କିଛି ନି ହେଲା। ନେକ୍ସଟ ରାଉଣ୍ଡରେ ଆସବାର ବହୁତ ଚାନ୍ସେସ୍ ଅଛେ। ତ ଦେଖୁନ୍, ଇନେ ବିଗ୍ ୱିନ୍ ଆସିଯାଇଛେ, ଯେନ୍ଟା କି 20+। ତ ଏବେ ଚାଲୁନ୍ ନେକ୍ସଟ ମ୍ୟାଚ୍ କେ ଯିମା। ଇନେ ଜିତବାରଟା ବହୁତ ଚାନ୍ସେସ୍ ଅଛେ। ତ ଦେଖୁନ୍, ଇନେ ବହୁତ ସାରା କାର୍ଡ଼ ମ୍ୟାଚ୍ ହେଇଯାଇଛେ, ମେଗା ୱିନ୍ ଆସିଯାଇଛେ, ଯେନ୍ଟା କି 70+। ତ ବହୁତ ବଡ଼ ଆମାଉଣ୍ଟ ହେ। ଆପଣମାନେ ଯଦି ଗେମ୍ ଖେଲବାକେ ନି ଚାହନ୍ ବେଲେ ଏକ୍ଜିଟ୍ କରିକରି ଆପଣମାନେ ରେଫରାଲରେ ବି ବହୁତ ସାରା କିଛି କମେଇ ପାରବେ। ତ ଆପଣମାନେ ବି ଗେମ୍ ଖେଲୁନ୍ ଆଉ ଘରେ ବସି ବସି କରି ବହୁତ ସାରା ଇନକମ୍ କରୁନ୍। ବହୁତ ଇଜି ଅଛେ ଇ ଗେମ୍ ଖେଲବାରଟା। ତ ଇଟା ଦେଖୁନ୍, ଇଟା ହେଲା ମୋର୍ ଟୋଟାଲ୍ ଡେଲି ଯେନ୍ ବେସିସ୍ରେ ଯେନ୍ଟା ମୁଇଁ ଲଗାସି। ମତେ ତ ହେତେ ବେଶୀ ମେକଅପ୍ ଆସେନି, ଆପଣମାନେ ଜାନିଛନ୍, ସିମ୍ପଲ୍ ଏକା ଭଲ୍ ଲାଗ୍ସି। ଆଉ ନିକେ ମୁଇଁ ତ ଲାଇନର୍ ବି ଲଗେଇ ନି ଜାନେ। ବେଲେ ଇଟା ତ ଫାର୍ଷ୍ଟ ହେଲା ନିକେ, ଇଟା ଦେଖୁନ୍, ଇଟା ହଉଛେ ଫାର୍ଷ୍ଟ ଡେ କ୍ରିମ୍ ଇଟା ହେଲା। ତ ଇଟା ମୁଇଁ ଡେରେ ଲଗାସିଁ, ଡେ ବେଲେ ସକାଲୁ ଗାଧି ଗୁଧା କରି, ଗାଧି ସାରିଲା ପରେ ଯେନ୍ କ୍ରିମ୍ ଲଗାବାର କଥା, ସେଟା ଲଗାସିଁ, ସନସ୍କ୍ରିନ୍ ଆଉ ଇଟା। ଆଉ ଇଟା, ଇତାର ପ୍ରାଇସ୍ ଦେଖୁନ୍ କେତେ ଅଛେ ଯେ, 675 ଟଙ୍କା ଅଛେ ଇଟା, ଦେଖିପାରୁଥିବେ ଆପଣମାନେ। ଆଉ ଇଟା ସବୁ ଇଟା ରାଗା କମ୍ପାନୀର, ରାଗାର ସବୁ ଇଟା। ଆଉ ଇଟା ହେଲା ନାଇଟ୍ କ୍ରିମ୍। ଦୁଇଟା ସେମ୍ ଟୁ ସେମ୍ ଅଛେ, ଦୁଇଟା ସେମ୍ ଟୁ ସେମ୍ ଅଛେ ବୋଲିକିରି ଇନେ ମୁଇଁ ଦେଖୁନ୍ ଇଟା ଟିକେ ନେଲ୍ ପଲିସ୍ ଲଗେଇ ଦେଇଛେ। ବେଲେ ଦୁଇଟା କେନ୍ଟା ନାଇଟ୍ ଆଉ କେନ୍ଟା ଡେ ଜଣା ନି ପଡ଼େ, ସେଥିର୍ ଲାଗି। ଆଉ ଇଟା ହଉଛେ ନାଇଟ୍ କ୍ରିମ୍, ଦେଖୁନ୍, ନାଇଟ୍ କ୍ରିମ୍ ଲେଖା ହେଇଛେ। ଆଉ ଇଟା ଦେଖୁନ୍, ଇଟା ନାଇଟ୍ କ୍ରିମ୍ ଲେଖା ବି ହେଇଛେ, ଦେଖିପାରୁଥିବେ କି ନି ଯେ, ହଁ, ନାଇଟ୍ କ୍ରିମ୍ ଦିଶଲା। ଆଉ ଇଟା ଦେଖୁନ୍, ତାର ପ୍ରାଇସ୍ ଇଟା ଦେଖୁନ୍ କେତେ, 725। ଆଉ ଏଇଟା ଟିକେ କଷ୍ଟଲି ପଡୁଛେ, ବାକି ଭଲ୍ କାମ୍ ଦଉଛେ ଏଇଟା। ଏଇଟା ଗୋଟେ ଡେ କ୍ରିମ୍, ନାଇଟ୍ କ୍ରିମ୍। ତାପରେ ଏଇଟା ହେଲା ଆମର ସନସ୍କ୍ରିନ୍ ଏଇଟା, ଯେନ୍ଟା ଅଲ୍ ସ୍କିନ୍ ଟାଇପ୍ ଲେଖା ହେଇଛେ। ଦେଖୁନ୍, ସବୁ ସ୍କିନ୍ର ସମସ୍ତେ ୟୁଜ୍ କରିପାରବେ। ଆଉ ଏଇଟା ସ୍ୱେଟ୍ ପ୍ରୁଫ୍ ବି ଏ, ଝାଲ୍ ଝୁଲି ବି ନି ଦିଏ, ଆଉ ଭଲ୍ ଲାଗ୍ସି। ଆଉ ଏତାର ପ୍ରାଇସ୍ ଦେଖୁନ୍, ଏଇଟା 475 ଅଛେ ଏଇଟା। 475 ଟଙ୍କା। ଆଉ ଏଇଟା ହଉଛେ ସିରମ୍। ଆଉ ସିରମ୍ ତ ସବୁଥିରୁ ବେଷ୍ଟ ଅଛେ। ଆଉ ଏଡ଼କେ ଟିକେ ଗୁଟେକେ ଏଇଟା କେତେ ଅଛେ ଦେଖୁଛେ। ଏଇଟା 895। ଦେଖୁନ୍, ଇ ସିରମ୍ ଖାଲି 895। ତ ଏଇଟା ଟିକେ କଷ୍ଟଲି ଆସୁଛେ, ବାକି ନିକେ ତାର୍ ରିଜଲ୍ଟଟା ବହୁତ ବଢ଼ିଆ ପାଇପାରବେ। ଆଉ ପୁରାପୁରି ସବୁ ଦାଗ୍ ମୁହଁର ସବୁ କ୍ଲିୟର୍ ହେଇଯାଉଛେ। ବେଶୀ ତ ମୋର୍ କିଛି ପିମ୍ପଲ୍ସ ବାହାରେନି ବେଶୀ ଟିକେ। ବେଲେ ନିକେ ଆମେ ଖରାରେ ଯେନ୍ ଯାଉଥିଲି ନିକେ, ମୁଇଁ ଏନ୍ତା ସନସ୍କ୍ରିନ୍ ବି କିଛି ୟୁଜ୍ ନାଇଁ କରେଁ କିଛି ବି। ସେଥିର୍ଲାଗି ହେଟା କଲା କଲା ଦାଗ୍ ମାନେ ହେଇ ବସିଥିଲା ନ, ଷ୍ଟାର୍ଟିଂ ହଉଥିଲା। ତ ମୁଇଁ ଏଇଟା ଲଗେଇଦେଲା କି ଏବେ ସବୁ କ୍ଲିୟର୍ ଅଛେ। ତ ଆପଣମାନେ ବି ଚାହିଁବେ ବେଲେ ନିକେ ଏଇଟା ମାନେ ଆପଣମାନେ ବି ଚାହିଁବେ ବେଲେ ଲଗେଇ ପାରବେ। ମୁଇଁ ରାଗାର ସବୁ, ଏଇଟା ରାଗା କମ୍ପାନୀ ଏକା ଦେଖୁନ୍। ଆଉ ଏଇଟା କିଛି ପେଡ୍ ପ୍ରମୋସନ୍ ନି ସେ, କାର୍ ଲାଗି ମୁଇଁ ପେଡ୍ ପ୍ରମୋସନ୍ ନାଇଁ କରବାର୍। ତ ଏଇଟା ନିଜେ ମତେ ଭଲ୍ ଲାଗଲା, ତ ମୁଇଁ ନିଜେ ମୋର୍ ଲାଗି ଏକା ଏଇଟା ୟୁଜ୍ କରୁଛେଁ। ତ ଆପଣମାନେ ଯଦି ଚାହିଁବେ, ଆପଣମାନେ ବି ଏଇଟା ୟୁଜ୍ କରିପାରବେ। ଆପଣମାନଙ୍କର ବହୁତଟେ କୋଶ୍ଚିନ୍ ଥିଲା, କମେଣ୍ଟ କରୁଥିଲେ, କାଣା କରସ, କାଣା ଲଗାସ ବୋଲିକିରି, ହେବ ଦିଦି ବୋଲିକିରି। ତ ଏଇଟା ଏକା ମୁଇଁ ଲଗାସି ମୋର୍ ଡେଲି ବେସିସ୍ରେ, ଦିନେ ଏଇଟା, ରାତି ଏଇଟା, ଆଉ ଏଇଟା ସକାଲୁ ଲଗାସି, ଆଉ ରାତିରେ ଏଇଟା ସିରମ୍ ଲଗାସି। ସିରମ୍ ଆଉ ନାଇଟ୍ କ୍ରିମ୍। ସିରମ୍ ଲଗେଇକରି କେତେ ଅଧା ଘଣ୍ଟା ଗଲା ପରେ ଫେର୍ ନାଇଟ୍ କ୍ରିମ୍ ଲଗାସି। ସେଟା ବି ନାଇଟ୍ କ୍ରିମ୍ ବି ମୁଇଁ 15, ସରି, ମାସେରେ 15 ଦିନ ଲଗଉଥିମି। ଅଧା ଦିନ ତ ମୁହଁ ଧୋଇବା ଲାଗି ବି କତରା ଲାଗ୍ସି ରାତି, ଜାନୁଛନ୍ ସମସ୍ତେ, ସମସ୍ତଙ୍କର ସାଙ୍ଗେ ଏଇଟା ହେସି। ବାକି ନିକେ ଏଇଟା ଏକା ଥିଲା ସବୁ ଆଉ। ଆଉ ଆଜିର ରନ୍ଧାବଢ଼ା ଦେଖୁନ୍, ଏଇଟା ମିକ୍ସ ତରକାରୀ, ଯେନ୍ଟା କି ଝୁନଗା, ପୁଟଲ୍, ମାଖନ୍, ଚନା, ଆଲୁ ସବୁ ଅଛେ। ଆଉ ଏଇଟା ହଉଛେ ଆମର୍ ବଡ଼ି ଚୁରା, ଲେସୁନ୍, କଞ୍ଚା ମିର୍ଚା ସବୁ ଦେଇକରି ହେଟା ଗ୍ରାଇଣ୍ଡିଙ୍ଗ କରାହେଇଛେ। ଆଉ ଏଇଟା ହଉଛେ ନଲତା ଶାଗ୍, ତାର୍ ସାଙ୍ଗେ ଏଇଟା ମିଶିଛେ ମାଖନ୍ ଫୁଲ୍, ଆଉ ଏଇଟା ହଉଛେ ଦହି ବୁନ୍ଦି, ଆଉ ଇଆଡ଼ଟା ହଉଛେ ଦାଏଲ୍। ତ ଏଇଟା ଥିଲା ଆଜି ଆମର୍ ଲଞ୍ଚ। ଆଉ ଇଆଡ଼େ ପନିର୍ ନାନୀ ଏଇଟା ଗରମ କରୁଛନ୍। କାଲି ରାତିର ପନିର୍ ଥିଲା, ଯେନ୍ଟା କି ଆମର ଆୟୁଷର ବହୁତ ଫେଭରାଇଟ୍ ହେ। ତ ସେଥିର୍ଲାଗି ଏଇଟା ଗରମ କରାହଉଛେ। ତ ଏଇଟା ଥିଲା ଆମର୍ ରନ୍ଧାବଢ଼ା। ତାପରେ ଆମର୍ ଖାନା ପିନା ସରଲାନ, ତାଙ୍କର୍ ଲାଗି ଏଇଟା ଲାଷ୍ଟରେ ବନଉଛେଁ ପରଟା। ଆଉ ଏଇଟା ନିକେ ଇଶା କାଲି ଅଟା ଚିଟକି ଥିଲା, କସ୍ତୁରୀ ମେଥି ଦେଇକରି କାଣା ପରଟା ବନାଲା ଯେ, ବେଲେ ତାର୍ ଅଟା ଟିକେ ଥିଲା, ତ ତିନିଟା ପରଟା ହେଇଗଲା। ଆଉ ବାସ୍ନା ମସ୍ତ ହଉଛେ କସ୍ତୁରୀ ମେଥି। ମୁଁ ତ କାଣା କାଣା ଦେଇଦେବା ଚିଟକି ଥିଲା ଯେ କିଏ ଜାନେ। ଆଉ ଏଟା ତରକାରୀ ପତର ସବୁ ରଖିଦେଇଛେଁ। ଆଉ ଇହାଦେ ଇଟା ଗରମ ଗରମ ପରଟା, ଇହାଦେ ଇଟା 2:30 ବାଜିଲାନ। ଆଉ ମୋର୍ ଏନ୍ତା ଏକା ଡ୍ୟୁଟି, ଆଉ ଇଟା ସମସ୍ତେ ଖାଇସାରିଲେନ, ଭାତ ଟିକେ ହେଟା ଓଗଲି ଗଲା। ଆଉ ଆସ୍ଲେ ଯାଇକିରି ମୁଇଁ ହେଟା ରୁଟି ହଉ କି ପରଟା ବନାସି, ଗରମ ଗରମ ଖାଇବାକେ ତାଙ୍କୁ ଭଲ୍ ଲାଗ୍ସି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ 3 ବାଜିଲାନ, ଆଉ ରିଶାକେ ଶୁଏଇ ଦେଲିନ, ଇଶା ଜୁଗିଛେ, ଆଉ ମୁଇଁ ଇହାଦେ ବାହାରଲିନ ଯିବାର୍ ଲାଗି ପାର୍ଲର। ସ୍କୁଟି ଚାବି ଧରଲିନ, ଆଉ ନିକେ ଆଜି ନିକେ ବାଲ୍ ଟିକେ କାଟ୍ମି, ବାଲ୍ କାଟ୍ମି, ଆଉ ଆଇବ୍ରୋ ଟିକେ କରାବାର୍ ଅଛେ। ଆଗ୍କେ ମୋର୍ ମାମୁର୍ ପୁଅର୍ ବିହାଘର୍, ଆଜି ତ ଚାର୍ କର୍ମ, କାଲ୍କେ ବଡୁ ଅଛେ, ଆଉ କାଲି ବଡୁ ଘର୍ ଯାଇପାରେ। ତାପରେ ଆଉ ଗୁଟେ ମୋର୍ ସାନ୍ ମାମୁର୍ ପୁଅର୍ ବ୍ରତ ଅଛେ, ଆଗ୍କେ ଆପଣମାନେ ଦେଖିପାରବେ ସବୁ ଭିଡ଼ିଓ ମାନେ। ତ ସେଥିର୍ ଲାଗି ପାର୍ଲର ଟିକେ ଯିବାର୍ ଥିଲା ବି ଯାଉଛେଁ। ଆଉ ଇହାଦେ କାମ୍ ଧାମ୍ ସବୁ ସରଲା, ଖାନା ପିନା ତାଙ୍କୁ ସବୁ ଦେଇ ଦୁଆ ଦେଲି। ଆଉ ରିଶାକେ ଶୁଏଇ ବି ଦେଲିନ, ଆଉ ରିଶା ଉଠଲା ଭିତରେ ଯାଏସି ପଲେଇ ଆସ୍ମି। ଆଉ ବାଲ୍ ଟିକେ ସାଇଜ୍ କରାମି, ବାଲ୍ ପୁରା ଅସ୍କଟ ହେଇଗଲାନ ବୋଲି ଭାବୁଛେଁ। ତ ଚାଲୁନ୍, ଖରା ବହୁତ। ଏଇଟା ନିକେ ମୁଇଁ ରିଫ୍ରେଶ୍ ପାର୍ଲର ଆସିଛେଁ, ଯେନ୍ଟା କି ମୋର୍ ସାଙ୍ଗର, ଆପଣମାନେ ଜାନିଥିବେ, ବହୁତ ବଢ଼ିଆ ସେନେ ସବୁ ଟ୍ରିଟମେଣ୍ଟ ମାନେ କରାହେସି। ଆଉ ଏଇଟା ରୁଗୁଡ଼ିପଡ଼ା ଦୁର୍ଗା ମଣ୍ଡପ ପାଖେ ଏକା ଅଛେ। ତ ଏଇଟା ଇନକେ ଆସିଥିଲି, ମୋର୍ ବାଲ୍ ବି ଟିକେ ଝଡୁଥିଲା, ବେଲେ ମତେ ସଜେଷ୍ଟ କଲା କି ତୁ କେରା ସ୍ମୁଥ୍ କରା, ବେଲେ ତୋର ଷ୍ଟ୍ରେଟନିଂ ବି ହେଇଯିବା ଆଉ କେରାଟିନ୍ ବି ହେଇଯିବା, ଦୁଇଟା ହେଇଯିବା ବଏଲା। ଭଗବାନ ସମକୁ ଏନ୍ତା ସାଙ୍ଗ ଦଉନ୍, ମୋର୍ ପୁରାପୁରି ଜାଣା ଖାଲି କହବାକେ ବେଲ୍ ଲାଗ୍ସି, ସବୁ ପୁରା କରିଦେସି, ସବୁ ତାର୍ ସବୁଥିର ପ୍ରୋବ୍ଲେମର ସଲ୍ୟୁସନ୍ ଅଛେ। ତ ଏଇଟା ଥରେ ଥରେ ହେଟା କାଣା କାଣା କ୍ରିମ୍ ମାନେ ଲଗାସନ୍, ମତେ କିଛି ହେଟା ମାନେ ଆଇଡ଼ିଆ ନିନ। ଆଉ ଏଇଟା ସବୁ ଲଗଉଥିଲେ, ଧୋଉଥିଲେ, ତାପରେ ଏଇଟା ଫେର୍ ଥରେ ଧୁଇ ସାଇଲେ, ତାପରେ ଇହାଦେ ଏଇଟା ଡ୍ରାଏ କରାହେବା, ତାପରେ ଫେର୍ ଆଇରନ୍ ମରା ହେବା, ଆଇରନ୍ ଯେନ୍ ଷ୍ଟ୍ରେଟନିଂ ଯେନ୍ଟା କରାହେବା, ତାପରେ ଫିର୍ ହେ କେରାଟିନ୍ର ତାର୍ ସବୁ ଟ୍ରିଟମେଣ୍ଟ କରାହେବା, ଯେନ୍ଟା କି ବାଲ୍ ନି ଝଡ଼ବା ବୋଲିକିରି। ତ ଆପଣମାନେ ବି ଏନ୍ତା କେରା ସ୍ମୁଥ୍ କରୁନ୍, ଯେନ୍ଟା ବାଲ୍ ବି ନି ଝଡ଼େ ଷ୍ଟ୍ରେଟନିଂ କଲା ପରେ। ତ ଏଇଟା ଦେଖୁନ୍, ଏଇଟା ଥରେ ଷ୍ଟ୍ରେଟ୍ କରା ହେଇ ସାରିଲାନ। ତ ଆଉ ଥରେ ଏଇଟା କ୍ରିମ୍ ଲଗା ହେବା। କ୍ରିମ୍ ଲଗେଇ ସାରିଲା ପରେ ଆଉ ଥରେ ଫେର୍ ମୁଡ୍ ଧୁଆ ହେବା। ତ ଏଥିରେ ବହୁତ ଲମ୍ବା ପ୍ରୋସେସ୍ ଥିସି। ମୁଇଁ 3 ବଜେନୁ ଆସିଥିଲି, ମତେ ପୁରାପୁରି 8 ବାଜିଗଲା, ନି କୁହନ ଯେନ୍ ଲେଟ୍ ହେଇଗଲା ଯେ। ତ ଦେଖୁନ୍, ଇହାଦେ ଆସ୍ଲି 8 ବାଜିଗଲାନ, 3 ବଜେ ଯାଇଥିଲି, ଯେନ୍ ଗାଲି ଖାଇଛେଁ ଭଗବାନ, ତାଙ୍କର୍ ନୁ ନି କୁହନ, କେନ୍ କେନ୍ ଆଡ଼େ ଯାଇକରି ବୁଲୁଛ ବୋଲିକିରି। ଆଉ ବାଲ୍ ତ ଏଇଟା ମୁଇଁ କେରାଟିନ୍ କଲି, ସ୍ମୁଥନିଂ କଲି, ଆଉ ଏତେ ତ ଟାଇମ୍ ଲାଗ୍ବା ଏକା, ନି କୁହନ ପୁରା। ଆଉ କେନ୍ତା ଦିଶୁଛେ ଯେ କହେବେ। ଆଉ ନିକେ ଇହାଦେ ଇଟା 8 ବାଜିଲାନ, ରନ୍ଧାବଢ଼ା ଷ୍ଟାର୍ଟ କରବା ଅଛି। ଜଲ୍ଦି ଜଲ୍ଦି ମୁଇଁ ଟିକେ ପାଲ୍ଟି ଦେସି। ଆଉ ଏଇଟା ବାହାରେ ଅଛନ୍, ଏଇଟା ମୁହଁ କରି କରି ଲେଟ୍ ହେଇଗଲା ବୋଲିକିରି। ବହୁତ ଟାଇମ୍ ହେଇଗଲା ବି, 3 ବଜେ ଯାଇଥିଲି ଯେ 8 ବଜେ ତକ୍। ରିଶାକେ ଇଶା ଅଧା ରଖଲା, ତାପରେ ଦାଦା ପାଖେ ତଲେ ଅଛି। ତ ଯାଏସି ଚେଞ୍ଜ କରିକି ରନ୍ଧାବଢ଼ା, ଟାଇମ୍ ହେଇଗଲାନ। ତ ତାପରେ ଇହାଦେ ରନ୍ଧାବଢ଼ା ଦେଖୁନ୍, ଆଉ ଇଟା ଦେଖୁନ୍, ଆଉ ଭେଣି ଭଜା, ଆଉ ଉଇଲ୍ ଆଉ ଭେଣି ଭଜା ଇଟା ବସାଲିନ ଇଆଡ଼େ। ଆଉ ଇଆଡ଼େ ନିକେ ନାନୀ ଦାଏଲ୍ ସିଝେଇ ଦେଇଛନ୍, ହେଟା ତଡ଼କା ଦାଏଲ୍, ଆଉ ଦାଏଲ୍କେ ହେଟା ପରଝିବାର ଅଛେ ମସଲା ମସଲି ଦେଇକରି, ତାର୍ ଲାଗି ଏଟା ଉଇଲ୍ ଆଉ ଟମାଟର କାଟି ଦେଇଛନ୍। ଆଉ ଏଟା ପଖାଲ୍ ଅଛେ ଗୁର୍ଦୁଟେ, ପଖାଲ୍ ସମସ୍ତେ ଖାଏବେ, ନାନୀ, ଦାଦା, ଆୟୁଷ ଆଉ ରିଶା କରି। ଆଉ ବାକି ସମସ୍ତେ ରୁଟି ଖାଏବେ। ତ ରୁଟି ହେଟା କରବାର୍ ଅଛେ। ତାପରେ ଇଟା ଦାଏଲ୍ ଟିକେ ପାଏନ୍ ହେଇଯାଇଛେ, ତ କିଛି କଥା ନାଇଁ, ଇଟା ପାଏନ୍ ହେନ୍ତେ ହିଁ ଅଟେଇ ଯାଏସି। ତ ଦାଏଲ୍କେ ମୁଇଁ ଟିକେ ଭଲସେ ରାନ୍ଧି ଦେସି। ଆଉ ଭେଣି ଭଜା ଇଆଡ଼େ ତ ଏଟା ହେଇଗଲାନ, ଆଉ ଟିକେ ହେବା ଏଇଟା। ଆଉ ଆପଣମାନେ ଯେତେବେଲେ ବି ଷ୍ଟ୍ରେଟନିଂ କରବେ, ସେ ପାର୍ଲର ବାଲେ କହେବେ, ଦେଖବେ 2 ଦିନ ତକ୍ ପୁରା ଏନ୍ତା ବାଲ୍ ଖୁଲା ଥିବାର କଥା, କ୍ଲିପ୍ ବି ନାଇଁ ଲଗନ୍, କିଛି ନାଇଁ କରନ୍ ବେଲେ ଖରା ଦିନେ ବହୁତ ବଡ଼ ପନିଶମେଣ୍ଟ ଏ। ଇଟା ରାନ୍ଧୁଥିଲି ଯେ ନିକେ ମତେ ମୋର୍ ବାଲ୍ ହେଟା ଦେଖଉଥିଲା, ଇଶା ହେଟା ଭିଡ଼ିଓ ବନଉଥିଲା ଯେ ମୁଇଁ ବି ଟିକେ ଦେଖେଇଦେଲି। ଆଉ ନିକେ ବାଲ୍ ବି ମୋର୍ ପୁରା ପତଲା ହେଇଗଲାନ, ଲମ୍ବା ଅଛେ ବାକି ପତଲା ଦିଶୁଛେ। ଆଉ ଏଟା ଦେଖୁନ୍, ଇଟା ତଡ଼କା ହେଇଗଲାନ। ଆଉ ଗରମ ଗରମ ବହୁତ ବଢ଼ିଆ ବାସ୍ନା ଆସୁଛେ, ମସଲା ପୁରା କଷି କରି ମସ୍ତ ବନେଇ ଦେଇଛେଁ। ଏଥି ଖାଲି ଅଣ୍ଡା ଟିକେ ପଡ଼ିଗଲେ ନିକେ ଆଉ ଟିକେ ଟେଷ୍ଟ ଲାଗ୍ସି, ଅଣ୍ଡା ତଡ଼କା ପୁରା। ଆଉ ଏଇଟା ଥିଲା ଆଜି ଆମର୍ ରନ୍ଧା ବଢ଼ା। ଇଆଡ଼େ ଏଇଟା ନାନୀ ରୁଟି ବେଲୁଛନ୍, ମୁଇଁ ରୁଟି ସେକୁଛେଁ। ଦୁଇ ଲୋକ ଥିସୁଁ, ଜଲ୍ଦି ଜଲ୍ଦି କାମ୍ ସରିଯାଏସି। ଆଉ ଜଣେ ଥିଲେ ଭିଡ଼, ବାକି ଦୁଇ ଲୋକ ଥିଲେ କିଛି ଜଣା ନି ପଡ଼େ, ରନ୍ଧା ବଢ଼ା ବହୁତ ଜଲ୍ଦି ସରିଯାଏସି। ତ ଏଇଟା ଥିଲା ଆଜି ଆମର୍ ଡିନର, ତ ରୁଟି, ତଡ଼କା ଆଉ ଭେଣି ଭଜା। ତ ଭିଡ଼ିଓ ଇନେ ରଖୁଛେଁ। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଟେ କରବେ, ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତାଲି, ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। Bye bye, good night.